ହ୍ୟାଲୋ, ହାଏ, ଦର୍ଶକ ବନ୍ଧୁ, ସମସ୍ତଙ୍କୁ ନୀଲମଣି ବଗର୍ତ୍ତିର ପ୍ୟାର ଭରା ଜୁହାର। ଆଉ ଆପଣମାନେ କେନ୍ତା ଥିବେ, ଭଲ୍ ଥିବେ ବୋଲି ମୋର ଆଶା ବିଶ୍ୱାସ। ଭଲ୍ ଥାଉନ୍, ଆମେ ବି ଭଲ୍ ଅଛୁ। ଆଉ ତ ଇଟା 2 ଦିନ ହେଲା ଆପଣମାନଙ୍କୁ ଅପଡେଟ୍ ଦେଇ ନାଇଁ ପାରୁଥାଇ, କାଁଥିର୍ ଲାଗି ବୋଇଲେ ଯେନ୍ଟା କି 2829 ଆମେ ସେଟା ଭ୍ୟାକେଣ୍ଟ ରଖା ହେଇଥିଲା, ଯେହେତୁ ଇ ମାସଟା ପୁରା ଗୁଟା ମାସ ପ୍ରୋଗ୍ରାମ୍ ଅଛେ। ଯଦି ମାସେକେ 2 ଦିନ ବି ମାନେ ଭ୍ୟାକେଣ୍ଟ ନାଇଁ ରଖମୁ ବୋଇଲେ ମନ୍ ମାନେ ବି ଠିକ୍ ନାଇଁ ରୁହେ, ଶରୀର୍ ବି ଠିକ୍ ନାଇଁ ରୁହେ। ସେଥିର୍ଲାଗି ସେଟା ଜାନିକିରି ଆମେ ରଖସୁଁ ମାସକୁ 2 ଦିନ ଭ୍ୟାକେଣ୍ଟ। ଆଉ ଆଜି ଆସୁନ୍ ଯେନ୍ଟା କି ଆମର୍ କଳାହାଣ୍ଡି କଲମ ଯାଉଛୁଁ। ଆଉ ଯେତେ ବି ଆମର୍ କଳାହାଣ୍ଡି ଡିଷ୍ଟ୍ରିକ୍ଟର ଦର୍ଶକମାନେ ଅଛନ୍, ଫ୍ରେଣ୍ଡମାନେ, ବନ୍ଧୁମାନେ ଅଛନ୍, ସମସ୍ତେ ଆଜି ଆସୁନ୍, ଏନ୍ଜୟ କର୍ମା, ମଜା କର୍ମା, ମସ୍ତି କର୍ମା, ଗୁଟେ ରାତ୍ କଟାମା। ଆଉ ସବୁବେଲେ ଏନ୍ତା ଆମର୍ ଟାର୍ଗେଟ ରୋଡ଼କେ ଦେଖବାର୍ ଲାଗି ଚେଷ୍ଟା କରୁନ୍। ବହୁତ ଶିକ୍ଷା ଅଛେ, କେତେଟା ଜିନିଷ ଶିକ୍ଷା ଅଛେ, ନାରୀ ଶିକ୍ଷା ଅଛେ, ମାନେ ପୁରାଣ ମାଧ୍ୟମରେ ବି ଚାଲିଛେ। ଆଉ ଭଲ୍ ଲାଗଲେ ମୋର୍ ଆଶା ବିଶ୍ୱାସ। ଆଉ ଯେନ୍ଟା କି ଆମର୍ ଯଶୋବନ୍ତ କୁମାର, ତାଙ୍କର୍ ଚ୍ୟାନେଲ୍ ଇଟା, ସେ ଚ୍ୟାନେଲ୍କେ ବି ଲାଇକ୍ କରୁନ୍, ସେୟାର କରୁନ୍, ସବୁବେଲେ ଏନ୍ତା ନୂଆ ନୂଆ ଅପଡେଟ୍ ପାଇପାରବେ। ଆଉ ଆଜି ଆସୁନ୍, ବହୁତ ଏନ୍ଜୟ କର୍ମା, ଯେହେତୁ 2 ଦିନ ଘରେ ରେଷ୍ଟ ନେଇଛୁଁ, ଆମକୁ ବି ଭଲ୍ ଲାଗୁଛେ। ଆରୁ ଦେଖିଆ କାଣା କହେମି, ଯେନ୍ଟା କି ଆମର୍ ବଙ୍ଗାଳୀ ଭାଇ, ତାଙ୍କର୍ ମୁଖରୁ କାଣା ଦୁଇ ପଦ୍ ଶୁନମା, ଦେଖୁନ୍। ହ୍ୟାଲୋ, ହାଏ, ପ୍ରିୟ ଦର୍ଶକ ବନ୍ଧୁ, ଆଜି କଳାହାଣ୍ଡି ଏରିଆ ଗଲାନା ହୋ, ଯାହା ବି ଭାଇ ହେଲାନା, ଠିକ୍ ଅଛେ, ଆସଲାନା, ଏକ ଦିନ ଲାଗି ଆସଲାନା, ଗୁଟେ ରାତିର୍ ଲାଗି ଆସଲାନା, ସବ୍ ମଜା ମସ୍ତି କରମା ଭାଇ। ନମସ୍କାର, ରହିଲି। ଠିକ୍ ଅଛେ, ବହୁତ ଆଜି ଚେହେରା ଫୁଲେଇକିରି ଆଇଛନ୍, ଦେଖୁନ୍। ଆଉ ତାର୍ ପରେ ଦେମି ଯେନ୍ଟା କି ଆମର୍ କୁଟିଲା ଭୂମିକାରେ ଅଭିନୟ କରସନ୍, ଯେନ୍ଟା କି ଟାର୍ଗେଟ ରୋଡ଼ରେ ବର୍ତ୍ତମାନ ଅଛନ୍, ସେ ଭାଇ କାଣା କହେବେ ଦେଖୁନ୍। ଆଜ୍ଞା ନମସ୍କାର। ଆସୁନ୍, ଆଜି କଲମ ଗାଁରେ ପ୍ରୋଗ୍ରାମ ହେବା, ଦେଖି ଆସୁନ୍। ପାଖେ ଆଖେ ଯେତ୍କି ବି ଅଛନ୍ ଆମର୍ ଦର୍ଶକ ବନ୍ଧୁ, ଯେନ୍ ଟାର୍ଗେଟ ରୋଡ଼କେ ଯେତ୍କି ଭଲ୍ ପାଏବାର୍, ଯେତ୍କି ବି ଭଲ୍ ପାଉଛନ୍ ଦର୍ଶକ ବନ୍ଧୁ ମାନେ, ଆସୁନ୍ ସେ ଗାଁକେ, ଦେଖମା, ମଜା ମସ୍ତି କର୍ମା, ଏନ୍ଜୟ କର୍ମା। ଆର୍ ଗୁଟେ ରାତି ଆମର୍ ସାଙ୍ଗେ ବିତାବେ ବୋଲିକରି ଆମର୍ ଆଶା ବିଶ୍ୱାସ ଫୁଲ୍ ଅଛେ। ଆରୁ ନୀର ଦା ତ ଯାହା କିଛି କହିଲେନ, ଗାଁ କେନେ, ପାଖେ ଆଖେ କେନେ ହଉଛେ, ସବୁ କିଛି କହିଦେଇଛନ୍ ଦା। ଆରୁ ମୁଇଁ ବି ଭାବୁଛେଁ କିଛି ଗାଇକରି ଶୁନାମି ବୋଲିକରି। ଠିକ୍ ଅଛେ ଭାଇ। ଗୋପପୁରୁ ଆସୁଅଛେଁ ବାଡ଼ି ମଲମଲି, ରସିଆ ପିଲା ମତେ ନାଇଁ ପାରନ୍ ଭୁଲି। ଆର୍ ଗୋପପୁରୁ ଆସୁଅଛେଁ ବାଡ଼ି ମଲମଲି, ରସିଆ ପିଲା ନାଇଁ ପାରନ୍ ଭୁଲି। ଜାନିଅଛେଁ ମୁଇଁ ତୋର୍ ତ ଗୁଣ, ମତେ ଭଲ୍ ପାଏସୁ ତୁଇ ରେ ଧନ। ଜାନିଅଛେଁ ମୁଇଁ ତୋର୍ ତ ଗୁଣ, ମତେ ଭଲ୍ ପାଏସୁ ତୁଇ ରେ ଧନ। ତୁଇ ଛନେ କି ଘଡ଼େ ଖାଲି କରିଥା ୱେଟିଂ। ତୁଇ ଟାକିଥିବୁ ଗାଁ, ମୁଇଁ ଆସୁଥିମି ଗାଁ, ଯମୁନା କୂଲେ ଯାଇ କର୍ମା ସେଟିଂ। ମୁଇଁ ଟାକିଥିବୁ ଗାଁ, ମୁଇଁ ଆସୁଥିମି ଗାଁ, ଯମୁନା କୂଲେ ଯାଇ କର୍ମା ସେଟିଂ। ଆହା ମୋର୍ ଗଲାର ମାଲି, ନାଇଁ ପାରୁ ମତେ ଭୁଲି, ତୋର୍ ଲାଗି କରି କେତେ ରେ, ସତେ କେତେ ଦୁଃଖ ବାଧା, ସତେ ସହେଲି। ମା ବୁଆ ଗରି ଭୁଲି, ମରୁଛେଁ ତତେ ଭାଲି, ତୋର୍ ଲାଗି ବୋଲି କରିକେ କେତେ ଦୁଃଖ ବାଧା ସତେ ସହେଲି। ଜାନିଗଲି ସତେ ମୁଇଁ ତୋର୍ ଧନ, ମତେ ଭଲ୍ ପାଏସୁ ତୁଇ ରେ ଧନ। ଜାନିଅଛେଁ ମୁଇଁ ତୋର୍ ତ ଗୁଣ, ମତେ ଭଲ୍ ପାଏସୁ ତୁଇ ରେ ଧନ। ତୁଇ ଛନେ କି ଘଡ଼େ ଖାଲି ୱେଟିଂ। ମତେ ଟାକିଥିବୁ ଗାଁ, ମୁଇଁ ଆସୁଥିମି ଗାଁ, ଯମୁନା କୂଲେ ଯାଇ କର୍ମା ସେଟିଂ। ନମସ୍କାର ଆଜ୍ଞା। ଆର୍ କମେଣ୍ଟ କରିକି ଜନାବେ ଭୁଲ ଭଟକ ଯାହା ବି ହେଇଛେ। ରହିଲି। ବହୁତ ବହୁତ ଧନ୍ୟବାଦ। ତାରପରେ ଯେନ୍ଟା କି ଆମର୍ ମାନେ ଆପଣମାନଙ୍କର ଆଦରର ମନ ପସନ୍ଦର ଯେନ୍ଟା କି ଯଶୋବନ୍ତ କୁମ୍ଭାର, ତାଙ୍କର୍ ପାଖ୍କେ ଯିମା। ସେମାନେ କାଣା କହେବେ, ଦର୍ଶକମାନଙ୍କୁ ଦୁଇ ପଦ ଦେଖମା। ହଁ ଆଜ୍ଞା, ସମସ୍ତଙ୍କୁ ନମସ୍କାର। ଆଉ ଆଜି ଆମେ ଯେନ୍ଟା କି କଳାହାଣ୍ଡି ପାଖେ ଅଛେ, ସେ ଗାଁକେ ଯାଉଛୁ ଆଜି ପ୍ରୋଗ୍ରାମ୍। ଆଉ ଦୁଇ ତିନିଟା ବନ୍ଦ କରିଥିଲୁ, ମାନେ ପିଲାମାନଙ୍କର ଆବାଜ ମାନେ ବସି ଯାଇଥିଲାନ। ତ ମାସେକେ 2 ଦିନ ହେଲେ ରେଷ୍ଟ କରୁ ବୋଲିକିରି ଏଇଟା ଅଫିସ୍ ବନ୍ଦ କରିଥିଲୁ। ଆଜି ଫିର୍ କାଏଁ କି ଆମର୍ ଏଠାନୁ ଦେଖୁନ୍, ଗୋଟା ମାସ ପୁରା ପ୍ରୋଗ୍ରାମ୍ ଅଛେ, ସେଥିର୍ ଲାଗି ଆମେ ନିଜେ ରେଷ୍ଟ। ବହୁତ ଦୂରେ ଅଛି ଭାଇ। ପାଖରେ ଦର୍ଶକ ବନ୍ଧୁମାନେ ଅଛନ୍, ଭାଇମାନେ ସମସ୍ତେ ଆସୁନ୍, ପ୍ରୋଗ୍ରାମ୍ ଦେଖୁନ୍। ଠିକ୍ ଅଛି। ଠିକ୍ ଅଛେ, ତାରପରେ ଦେଖ ଯିମା ଯେନ୍ଟା କି ଆମର୍ ପିଲାମାନଙ୍କର ନିକେ ତାର ହୁକ୍ ନିଶାନ ମାଷ୍ଟର। ନା, ଯାଉଛୁ କଲମ। ଯେତେ ଦାଦା ଭାଇ ମାନେ ଅଛନ୍, ଆସ, ଖୁସି ହେଇକିରି ଦେଖମା ପ୍ରୋଗ୍ରାମ ଆମର ଟାର୍ଗେଟ ପାର୍ଟିକେ। ଠିକ୍ ଅଛେ, ହଁ। ତାରପରେ ମାଷ୍ଟର ଦେଖୁନ୍, କାଣା ଦୁଇ ପଦ କହୁନ୍ ମାଷ୍ଟର। ଆସୁନ୍ ଦର୍ଶକ ବନ୍ଧୁ, କଲମ ଯାଉଛୁଁ ଆଜି, ଆଉ ଯାହା ବି ଆଖେ ପାଖେ ଦର୍ଶକ ବନ୍ଧୁ ମାନେ ଅଛନ୍, ଆମର ଶ୍ରୋତା ବନ୍ଧୁ ମାନେ ଅଛନ୍, ସମସ୍ତେ ଆସୁନ୍, ଖୁସିରେ ଦେଖମା। ଆଜି ଗୁଟେ ରାତ୍‌ଟେ ବିତାମା, ବହୁତ ଏନ୍ଜୟ କର୍ମା। ରହିଲି ଆଜ୍ଞା। ଠିକ୍ ଅଛେ। ତ ଏନ୍ତାର ପିଲାକୁ ଦେଖିପାରିଲେ ଆପଣମାନେ, ଆଉ ଯେନ୍ଟା କି ଆମର ମ୍ୟାନେଜର ପୁନା ବଗର୍ତ୍ତି, ସେ ଆଜ୍ଞା ପାଖ୍କେ ଯିମା, ସେମାନେ କାଣା କହୁଥିବେ ଦେଖମା। ନମସ୍କାର ଦର୍ଶକ ବନ୍ଧୁ, ସମସ୍ତଙ୍କୁ ମୋର ଜୁହାର, ସମସ୍ତଙ୍କୁ ଶୁଭକାମନା। ଆଉ ଆଜି ଆମେ ବାହାରନୁ, 2 ଦିନ ଆମର ଛୁଟି ଥିଲା, 28, 29। ଆଉ ଆଜି ଆମେ ଏଇଟା ବାହାରନୁ ନ ପ୍ରୋଗ୍ରାମ ବଲାଙ୍ଗୀର ଡେଗମୁ ଏବେ। ଆଉ ଆମେ ଯାଉଛୁଁ ଆଜି କଳାହାଣ୍ଡି ପଲମ, ଯେନ୍ଟାକି ଆମର ସଇଁତଲାନୁ 18 କିଲୋମିଟର। ଆଜି ଆସୁନ୍ ସମସ୍ତେ, ଆଜି ଏନ୍ଜୟ କର୍ମା। ରାମପୁର ରାସ୍ତାରେ ଅଛେ ପଲମ, ସେଇ ପଲମକେ ଆଜି ଯାଉଛୁଁ। ଆଜି ଆସୁନ୍ ଏନ୍ଜୟ କର୍ମା, ସେଇ ଜାଗାରେ ପ୍ରୋଗ୍ରାମ ଭଲସେ କର୍ମୁ ବୋଲି ଆମର ଆଶା ବିଶ୍ୱାସ। ଆର୍ ଯେତେ ବି ସେ ଏରିଆର ଦର୍ଶକ ଭାଇମାନେ, ଯେତେ ବି ବନ୍ଧୁମାନେ, ଦୋସ୍ତମାନେ, ସାଙ୍ଗମାନେ, ଆଜ୍ଞାମାନେ ଯେତେ ବି ଅଛନ୍, ସମସ୍ତେ ଆସୁନ୍, ଆଜି ଏନ୍ଜୟ କର୍ମା। ଆଉ ଜଲ୍ଦି କରି ଆମେ ଆଉଛୁଁ, କାଲକେ ଯିମୁ ଆମେ ଦେଉଲମୁଣ୍ଡା, ଯେନ୍ଟାକି ବିଏମପୁର। ଆଉ ମୋର୍ ପିଲାମାନେ ସମସ୍ତେ ଦେଖ, ଏନ୍ଜୟ କରୁଛନ୍। ଆଉ ସମସ୍ତେ ଆମେ କାଲକେ ଯିମୁ ଦେଉଲମୁଣ୍ଡା, ଯେନ୍ଟାକି ଆମର୍ ବିଏମପୁର ପାସେ ଅଛେ। ଗତ ବର୍ଷ ଯାଇଥିନୁ ସେଇ ଜାଗାକୁ, ସେଇ ମା'ଙ୍କର ଆଶୀର୍ବାଦ ହେବା ହେତୁ ଫେନ୍ ଏସୁର ଆମେ ସେନ୍କେ ଯାଉଛୁଁ। ଆଜି ଆସୁନ୍, ସେନ୍କେ ବି ଆସବେ ଆଉ ଏନ୍ଜୟ କର୍ମା। ଆଉ କାଣା କହେମି, ସମସ୍ତଙ୍କୁ ହେ ଜୟ ମା ସମଲେଇ, ଜୟ ସୁରେଶ୍ୱରୀ, ଜୟ ମା ଦକ୍ଷିଣକାଳୀ, ସମସ୍ତଙ୍କୁ ଭରସା ରଖିଥାଉ, ମୋର୍ ବିଶ୍ୱାସ। ଆଉ ସେ ମା'ଙ୍କର ପାଦ ତଲେ ମୋର୍ କୋଟି ଦଣ୍ଡବତ ଯେ ଓଡ଼ିଶାବାସୀ ସମସ୍ତେ ଭଲସେ ଥଉନ୍ ଆଉ ଭଲସେ ଥିମା ବୋଲି ମୋର୍ ଆଶା ବିଶ୍ୱାସ। ନମସ୍କାର, ରହୁଛେଁ।